ତ guys, welcome to new vlog। ଆର୍ ସବକେ ମୋର୍ ଗୁଡ୍ ମର୍ଣ୍ଣିଂ। ଆର୍ ତ ଗାଇସ୍, ଆଜି ଦେଖି ପାରୁଥିବେ ପୁରା କୁହୁଡ଼ି ଖୁବ୍ କରିଛି। ତ ଚାଲ, ଆମର୍ ଭିଡିଓରେ କଣ୍ଟିନ୍ୟୁ ଲାଗି ପଡ଼ିଥିବ, ତ ଆଗକେ ବି ଦେଖୁଛୁ, ଚାଲ। ତ ଗାଇସ୍, ଦେଖି ପାରୁଥିବେ, ଏଟା ପୁରା କୁହୁଡ଼ି ଆଜ୍ ଖୁବ୍ ଢାଲିଛେ, ପୁରା ବାଦଲ ବି କରିଦେଇଛେ, ଦେଖି ପାରୁଥିବେ ପୁରା ବାଦଲ କରିଛେ ପୁରା, ଦେଖି ପାରୁଥିବେ। କୁହୁଡ଼ି ଆର୍ ପାଏନ୍ ବି ମାରୁଛେ, ଭୁରି ଭୁରି କରିଛେ, ଦେଖି ପାରୁଥିବେ ଏଟା। ଏସନ୍ ତ ଭୁରି, ଏସନ୍ ଭୁରି ଭୁରି ମାରଲା, ଛାଡ଼ିଗଲା ନା। ତ ଚାଲ, ଆଗକେ ଦେଖୁଛୁଁ, ଭିଡିଓ କଣ୍ଟିନ୍ୟୁ ଲାଗିଥିବ। ତ ଗାଇସ୍, ଫାଇନାଲି ମୁଇଁ ଚା ଚୁଆ ପିଇ ସାରଲି। ଆଉ ଏଇଟା ଆଜି ଏସନ୍ ମୁଇଁ ଭଟାକେ। ତ ଦେଖି ପାରୁଥିବେ, ଏସନ୍ ତ ବି ଖରା ନି କରବାର୍ ତା, ପୁରା ବାଦଲ କରି ପକେଇଛେ, ଦେଖି ପାରୁଥିବେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଆଗକେ ବି ଦେଖୁଛୁ ତୁମକେ। ଗାଇସ୍, ଦେଖି ପାରୁଥିବେ, ଏସନ୍ ମୁଇଁ ଆସିଛେ ଆମର୍ ରୋଡ ବାଟ ବୁଲି। ଏନ୍ତି ରୋଡ ବାଟ ନୁ ବୁଲି କରି ସିଧା ଯିବି ଏସନ୍ ଆମ ଘର୍। ଦେଖି ପାରୁଥିବେ, ଏଟା ଆମ ଗାଁ ରୋଡ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଆଗକେ ବି ଦେଖୁଛେ ଭିଡିଓ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଚାଲ ଗାଇସ୍। ତ ଗାଇସ୍, ମୁଇଁ ହେତ୍କି ପଢ଼ା ଲେଖା ବି ନି ସେ କି ମୁଇଁ ଭଲସେ ଲେଖି ଜାନବି, ଟିକେ ମିଷ୍ଟେକ୍ ବି ହେଇଯାଏସି, ତ ସେଥିର୍ ଲାଗି ମୁଇଁ ମାଫି ଚାହୁଁଛେଁ। ଆଉ ତମର୍ ବିନା ସପୋର୍ଟ ଥି ମୁଇଁ ଆଗକେ ଯାଇ ନି ପାରେ, ଆଉ ତମେ ସପୋର୍ଟ କଲେ ଏକା ମୁଇଁ ଆଗକେ ଯାଇପାରିବି ଭାଇ, ଜାନଲ। ଆଉ ଆମ ଘରେ ମୁଇଁ ଭିଡିଓ ବି ଲେଟ୍ ଟିକେ ବନାସି ବେଲେ, ଆମ ଘରେ ଗୁଏଲ୍ ଦେସତ୍, ହେଥିର୍ଲାଗି ଆମ୍ମା ଗୁଏଲ୍ ଦେସି, ଆମ୍ମା ଆର୍ ମୁଇଁ ଦୁଇ ଲୋକ୍ ଖାଲି ଅଛୁଁ, ଆଉ ଘରେ କିଏ ନି ନା। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ହେଥିର୍ଲାଗି ଭିଡିଓ ଲେଟ୍ ହେସି ଭାଇ, ତ ମାଫି ଚାହୁଁଛେଁ। ଆଗକେ ଦେଖୁଥିବ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଚାଲ ଆଗକେ। ଆର୍ ତ ଗାଇସ୍, ଦେଖି ପାରୁଥିବେ, ଏସନ୍ ତକ୍ ବି ପୁରା ବାଦଲ ନି ପଡା, ପୁରା କୁହୁଡ଼ି ଢାବିଛେ, ଦେଖି ପାରୁଥିବେ। ତ ଦେଖ, ପୁରା ବାଦଲ ଖୁବ୍ କରିଛେ ଭାଇ ଆଜି, ଦେଖି ପାରୁଥିବେ ତ ପୁରା ବାଦଲ ଯେନ୍ତା କରିଛେ ଯେ ତ ଭାଇ, ଗୋଟେ ଲୋକ୍ ପାଗଲ ହେଇଯିବ ପୁରା। ଆଜି ପାଏନ୍ ତ ମାରି ପାରେ ଲାଗୁଛେ ତ ଗାଇସ୍, କେନ୍ତା ଯେ ନି ଜାନେ, ମାରି ପାରବା କେନ୍ତା ଯେ, ମାରି ପାରବା ଲାଗୁଛେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଆଗକେ ବି ଦେଖୁଛୁ। ତ ଗାଇସ୍, କାଲକେ ଆସବା ନ୍ୟୁ ବ୍ଲଗ୍ ଭିଡିଓ ଗୁଟେ, ଯେନ୍ଟା କି ତମେ ଦେଖବ ନା, ମୁଇଁ କାଲକେ ବ୍ଲଗ୍ ଭିଡିଓ ଅପଲୋଡ୍ କରବି। ତ ପୁରା ମସ୍ତ ବ୍ଲଗ୍ ଭିଡିଓ ହେ, ପୁରା ଫୁଲ୍ ଏନ୍ଜୟ କରବେ। ତ ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଆଗକେ ବି ଦେଖୁଛି ତୁମକେ। ତ ଚାଲ। ତ ସୋ ଗାଇସ୍, ଫାଇନାଲି ଭିଡିଓ ଏତ୍କି ଏକା ଥିଲା। ମିଲମା ନ୍ୟୁ ବ୍ଲଗ୍ ଭିଡିଓରେ ଫେର୍ ଥରେ। तब तक के लिए जय माँ समलेई।